ବେଗ୍ ଧରି କରି ଆଇଛେଁ, ଦେଖୁଛ, ମୁଇଁ ତୋକେ ମଜାକ ନାଇଁ କରବା। ଚାଲ୍, ତୋକେ ଗୁଟେ ପାର୍ ମୁଇଁ ଦେଖେଇ ଦେଇଥିମି, ଚାଲ୍। ତ ନାଇଁ କାନ୍ଦବେ। ତୁଇ ସ୍କୁଲ ସବୁଦିନ ଆଇବୁ କି ନି ଆସୁ କହ ଖାଲି। ଆର୍ ଆସିକରି ଇନେ ଜବରଦସ୍ତି ନି, ଆଇନେ ଲୋକମାନଙ୍କର ସାଙ୍ଗେ ଖେଲ୍। ଇ ଭିଡିଓକେ ଲାଷ୍ଟ ପତେ ଦେଖବ। ମୁଇଁ କାବ୍ୟାକେ ସ୍କୁଲକେ ଆନି ଯାଉଛେଁ। ଆରୁ କାବ୍ୟା ସ୍କୁଲ ନାଇଁ ଯିବା ଲାଗି, ନାଇଁ ଯାଁ ବୋଲିକରି କହୁଥିଲା, ନାଟକ କରୁଛେ ତ ତାକେ ହଷ୍ଟେଲ ନେ ଛାଡ଼ିଦେମି ବୋଲିକରି ମୁଇଁ। ଦେଖ, ବେଗ୍ ଫେଗ୍ ଦେଖି ପାରୁଥିବ, ତାର୍ ବେଗ୍ ବୁଗା ନେଇକରି ଯାଉଛେଁ, ଏଇଟା ହଷ୍ଟେଲକେ ନେଇଦେମି ବୋଲିକରି। ତ ତାର୍ ରିଆକ୍ସନ୍ କେନ୍ତା ହେବା ଯେ ଟିକେ ଦେଖମା, କେନ୍ତା କରବା ଯେ କାବ୍ୟା। କାବ୍ୟା ବୁଢ଼ୀ, ଖାଇଲୁ କି ନାଇଁ? କାଣା ସବୁ ଖାଇଲୁ, ସରାଲୁ? ପଚରାମି? ହେଁ? ପଚରାମି କେଁ? ନାଇଁ, ସବୁ ଖାଇଲି। ହେଁ? ଖାଇଲି। ଠକୁଛୁ ତୁଇ? ହେଁ? ଖାଇଲି ମୁଁ ସବୁ। ଆଉ ଖାଇଲୁ? ଇ ବେଗ୍ କାକା ଯେ? ହେଁ? ବେଗ୍। ବେଗ୍? ହଁ। ତୁଇ ଜାନବୁ ନା କେନ୍ ନିକେ ଯାଉଛେଁ ଯେ ଏବେ? ଚେନ୍ ଖୋଲି କରି ଦେଖି ଦେଖ, କାଣା କାଣା ଅଛେ ଯେ ବେଗ୍ ନା। ମୁଇଁ ତ କହିଲି କି ନାଇଁ କାଁ ବୋଲିକରି, ତୁଇ ସ୍କୁଲ ଆଇଲେ କାଁ କରବାକେ ତୁଇ ସବୁଦିନ ନାଟକ କରୁଛୁ, ସ୍କୁଲ ନାଇଁ ଆସେ ବୋଲିକରି? ହେଁ? ସ୍କୁଲ ନେ ତୋକେ କେନ୍ ହୁରୁଛେ କି, ତୋକେ କେନ୍ ପିଟୁଛେ ଯେ ତୁଇ ସବୁଦିନ ସ୍କୁଲକେ ଆଇଲେ କାନ୍ଦସୁ, କହ ତ? କାବ୍ୟା? କାଁ ସେ? ଯେ ଭାତ ନି, ମକେ ଆସିକରି କହେବା କଥା କି ନି, ବାପା ଏତ୍କି ଲେଟ୍ କାଁ ଯେ କଲ, ଭାତ କାଁ ଯେ ନାଇଁ ଏନ୍ତି ବୋଲି କହିଥିତୁ କି ନି? ମୁଇଁ 1 ବଜେ ତ ଆସ୍ଲି, 1:05କେ ତ ଆଇଲି। ଆର୍ ତୋକେ ନୁନି ବାବୁ ମାନେ ତ ସବୁ ଦେଇଥିଲେ ନା? ହେଁ? ହେଁ? ତୋକେ ଖାନା ଦେଇଥିଲେ କି ନି କହ? ଦେଖ, ନୁନି ବାବୁ ମାନେ ଦେଖ, ସ୍କୁଲ ଯାଉଛେ, ଦେଖ, କେତେ ହସି ହସି କରି ଦେଖ। କାଣା ନୁନି? ଦେଖ, କେନ୍ତା ହସି ହସି କରି ଯାଉଛେ ନୁନି ମାନେ, ଦେଖ, କେତେ ଖୁସି ନେ ଯାଉଛେ, ଦେଖୁଛୁ? ହେଁ? ଦେଖ, ଟାଟା କରିଦେବୁ। କାବ୍ୟା ବୋଲି କହେଲେ, ତୁଇ କାଁ କାଜେ କାନ୍ଦସୁ କହ? ହେଁ? ଆଜି ମୁଇଁ ସେ ତୋର୍ ସେ ହଷ୍ଟେଲର୍ ସେ ମାଷ୍ଟର ବି ମକେ ଫୋନ୍ କରିଥିଲା, ଆରୁ ତମର୍ ଛୁଆଟା ସବୁ କିଛି ହେଇଗଲା ନା, କାଗଜ ପତର ଆନି ଦିଅ ବଏଲା କେ, ତ ବେଗ୍ ଧରି କରି ଆଇଛେଁ, ଦେଖୁଛ, ମୁଇଁ ତୋକେ ମଜାକ ନାଇଁ କରବା। ଚାଲ୍, ତୋକେ ଗୁଟେ ପାର୍ ମୁଇଁ ଦେଖେଇ ଦେଇଥିମି, ଚାଲ୍। ତ ନାଇଁ କାନ୍ଦବେ। ତୁଇ ସ୍କୁଲ ସବୁଦିନ ଆଇବୁ କି ନି ଆସୁ କହ ଖାଲି। ଆର୍ ଆସିକରି ଇନେ ଜବରଦସ୍ତି ନି, ଆଇନେ ଲୋକମାନଙ୍କର ସାଙ୍ଗେ ଖେଲ୍, ହଁସ୍, ଆରୁ ଭାତ୍ ସା ଖାଇଲା ବେଲେ ଖାଇବୁ, ଲୋକର୍ ସାଙ୍ଗେ ଖେଲଲା ବେଲେ ଖେଲବୁ, ପାଠ୍ ପଢ଼ଲା ବେଲେ ପଢ଼ବୁ। ତୁଇ ପାଠ୍ ପଢ଼ବୁ ବୋଲେ ସିନା ହେବା ନା, ଘରେ ପାଠ୍ ପଢ଼ଲେ ହେବା କେଁ? ହେଁ? କାବ୍ୟା? କେତେ ଲୋକ୍ ସ୍କୁଲ ଆଇଛେ ଦେଖ, ଅଟୋ ନେ ଲୋକମାନେ ଯାଉଛେ। ତାକର୍ ମା ମାନେ ବାହାରକେ କାମ୍ କରି ଯାଇଛନ୍, ସେମାନେ ସ୍କୁଲ ଆଉଛେ, ନିଜରଟା ନିଜେ ରେଡି ହେଇକରି। ତୋକେ ତ ଆମେ ସବୁ କିଛି କରିଦଉଛୁଁ, ତୁଇ ସ୍କୁଲ ନେ କେନ୍ତା ତ ମନ୍ ନି ଲଗେଇ ପାରୁଛୁ? ହେଁ? ସ୍କୁଲ ନେ ମନ୍ କାଁ ଯେ ନି ଲାଗୁଛେ ତୋରଟା କହ? ସ୍କୁଲକେ ଆଇଲେ କେନ୍ତା ଡରୁଛୁ ତୁଇ ଏନ୍ତା କେନ୍ତା? ତୋର୍ ଏନ୍ତା ଟୁକେଲ୍ ମନ, ତାକର୍ ସାଙ୍ଗେ ଦୋସ୍ତ ବନାବୁ, ସାଙ୍ଗ ବନାବୁ, ହସ୍ବୁ, ଖେଲବୁ ବୋଲେ ସିନା ତୋକେ ଭଲ୍ ଲାଗ୍ବା ନା। ତୁଇ ସ୍କୁଲକେ କେନ୍ତା କରି ଏତ୍କି ଡରୁଛୁ? ମୁଇଁ ତୋକେ ବାର ବାର କେ ଆରୁ ସ୍କୁଲ ଯା କାବ୍ୟା, ଟାସ୍କ କର କାବ୍ୟା ବୋଲି ମୁଇଁ ନାଇଁ କହିପାରେ ବୁଢ଼ୀ। ତୁଇ ହଷ୍ଟେଲ ନେ ଯା, ତୁଇ କେତେ ଦିନ ଥା ଯେ ଜାନବୁ। ଆରୁ ସେ ନିଖିଲ ମାନେ ବି ଆର୍ ମାସେ, ଆର୍ ଗୋଟେ ମାସ ଥିବେ, ଯିବେ ପରେ ହଷ୍ଟେଲକେ। ତ ତୁଇ ସବୁଦିନ ସ୍କୁଲ ଆଇବୁ କହ ମକେ? ହେଁ? ତୋକେ ଆମେ କହେବା ନି ପଡ଼େ, କାବ୍ୟା ସକାଲ ପାଇଲାନି ସ୍କୁଲ ଯା ବୋଲିକରି କହେବା ନି ପଡ଼ବା ଅଛି। ଆର୍ କାବ୍ୟା ଟାସ୍କ କର ବୋଲିକରି କହେବା ନି ପଡ଼ବା ଅଛି। ଆଇବୁ? ଦେଖ। ମକେ ହେଁ? ଟାସ୍କ ତ କରୁଛୁ ତୁଇ, ସବୁ କିଛି କରୁଛୁ ଯେ, ତୁଇ ସ୍କୁଲ କାଁ କରବାକେ ତୁଇ ଡେଲି ନାଇଁ ଆସେ ବୋଲୁଛୁ, ଆର୍ ସ୍କୁଲ ଆଇଲେ ସ୍କୁଲ ଭିତରେ କାନ୍ଦୁଛୁ କାଁ କାଜେ? ମୁଇଁ ହେଥିର୍ ଲାଗି ଏଖାନ୍ ତୋକେ ଆଜି ତୋର୍ ମାଷ୍ଟର ସାଙ୍ଗେ କଥା ଲାଗଲି ଆରୁ ବେଗ୍ ବୁଗ୍ ଆନେ, ତୋର୍ ସାମାନ ସବୁ ଆନି ଦିଛେ। ଦେଖ, ସାମାନ ଦେଖି ଦେଖ, ବେଗ୍ ନେ ଅଛେ କି ନାଇଁ ଯେ ଦେଖ। ତ ଆମେ ତୋକେ ହେଦିନ ମୁଇଁ କହିଥିଲି କାବ୍ୟା, ଦେଖ, ତୁଇ ସ୍କୁଲରେ ନାଇଁ କାନ୍ଦବୁ କାବ୍ୟା, ତୁଇ ହସି ଖୁସି କରି ପାଠ ପଢ଼ବୁ ବୋଲେ କୁହା ହେଇଥିଲା କି ନାଇଁ କହ? ହେଁ? ହେଁ? କହ। ତ ସ୍କୁଲକେ ଆଇଲେ ତୁଇ କାନ୍ଦୁଛୁ କାଁ କାଜେ? ହେଁ? କାଁ କାଜେ କାନ୍ଦୁଛୁ? ମକେ ତୋର୍ ସେ ହଷ୍ଟେଲ୍ ବାଲା କହିଛେ, କାବ୍ୟାଟା ଭିଡିଓ ବନାବୁ, କାଏଁ ବୋଲବା କାଏଁ ନାଇଁ ଯେ, ଆର୍ ମକେ ପଠାବୁ ବୋଲିଛେ। ଦେଖ, ମୁଇଁ ନମ୍ବର ବି ଅଛେ। ତୁଇ ଗୋଟେ ପାର ଯଉଁ ଚାଲ୍, ଆଇବୁ, ଦେଖେଇଦେମି ତୋତେ। ତୋର୍ ସାମାନ ପତର କାଣା କାଣା ଅଛେ ଯେ ଦେଖି ଦେଖ, ସବୁ ଅଛେ। ତ ସବୁଦିନ ସକାଲ ପାଇଲେ ଆଇବୁ, କାନ୍ଦବା ନାଇଁ ଅଛି, ନିଜଟା ନିଜେ ରେଡି ହେବୁ, ହେଁ? ରେଡି ହେବୁ, ଦେଖ ସବୁ କପଡ଼ା ମାନେ ବି ଅଛି। ନିଜଟା ନିଜେ ବି ରେଡି ହେବୁ, ଆରୁ କେନ୍ ନାଇଁ କହେଲେ ବି ମୁଇଁ ସ୍କୁଲ ଯିମି, ଲେଟ୍ ହେଲାନେ ବୋଲିକରି ଜଲ୍ଦି ଜଲ୍ଦି ରେଡି ହେବା ଅଛି। ଶୁନଲୁ? ଆର୍ 10 ବାଜଲେ ବି ମୁଇଁ ସ୍କୁଲ ଯିମି, ନାଇଁ ଯାଏତା ସ୍କୁଲ କେତ୍କି ଡରବୁ ବୋଲେ ନାଇଁ ହୁଏ କାବ୍ୟା। ଦେଖ। ଦେଖ, କେନ୍ତା କରବୁ ଯେ, ମୁଇଁ ତ ତୋର୍ ସାମାନ ପତର ସବୁ ଆନି ଦେଇଛେଁ। ଦେଖ, ଦେଖ, ସବୁ ଲୋକ୍, ଏ ଲୋକ୍ ମାନେ ବି ସ୍କୁଲ ନୁ ଆଉଛେ, ଦେଖ, ପିଲା ଟୁକେଲ୍ ମାନେ। କହ। କେନ୍ତା କର୍ମା କହ? କଥା ମାନିକରି ସ୍କୁଲ ଆଇବୁ ଆର୍ ଟାସ୍କ କରବୁ, ତୋର୍ କାମ ଖାଲି ପାଠ ପଢ଼ବା କାମ। ହେଁ? କାବ୍ୟା? ତୋର୍ କାମ ଖାଲି ପାଠ ପଢ଼ା କାମ, ତୋର୍ କାମ କିଛି ନାଇଁ। ତୁଇ ଇନନୁ ଛୁଟି ହେଲା ବୋଲେ ଘରକେ ଯିବୁ, ଟାସ୍କ କରବୁ। ଟାସ୍କ କଲା ପରେ ଖେଲା ଖୁଲି କରବୁ, ଟିକେ ଖା ଖୁଇ କରବୁ, ଶୁଇବୁ। ସକାଲେ ଉଠବୁ, ସ୍କୁଲ ଯିବା ଲାଗି ରେଡି ହେବୁ। ତ ଟିଉସନ୍ ବି ନାଇଁ ଯିବା, ଖାଲି ସ୍କୁଲ ଗୁଟେ ଆଇବା ଲାଗି ତୋକେ ଏତ୍କି କେନ୍ତା ଡର ଲାଗୁଛେ? ତୋର୍ ଗୁରୁମା ମାନେ ତ ନାଇଁ ପିଟବା ତୋକେ, ପିଟୁଛେ ବାଲ୍? କେନ୍ ପିଲା ଟୁକେଲ୍ ମାନେ ତୋକେ ପିଟୁଛେ? କାଁ ସେ କହ ସ୍କୁଲ ନି ଯାଉଛୁ ତୁଇ? ହେଁ? ଚାଲ୍, ତୋକେ ଗୁଟେ ପାର ମୁଇଁ ଦେଖେଇଦେମି ହଷ୍ଟେଲ, ଚାଲ୍, ଦେଖିଥା। ସେ ମାଷ୍ଟର ମାନଙ୍କର ସାଙ୍ଗେ ଭେଟେଇ ଦେଇଥିମି, ଚାଲ୍। ହେଁ? ନାଇଁ, ମୁଇଁ ତ ଆଜି ତୋକେ ନେଇକରି ହାନ୍ ଯିମି ହଷ୍ଟେଲକେ। ତୋର୍ ସାମାନ ଆନିଛେ, ଦେଖୁଛୁ କି ନାଇଁ? ଆର୍ ତୁଇ କାଲକନୁ ପରଦିନ କୁନି ସ୍କୁଲ ନି ଆଇଲେ? ହେଁ? ହେ ଦିନ ବି ତ ହେନ୍ତା ବୋଇଲୁ। କହ। ହେ ଦିନ ବି ତ ହେନ୍ତା ବୋଇଲୁ, ଆଇମି ବୋଇଲୁ, ଆର୍ ଆଜି କାଁ କରବା କେ ତୁଇ କାନ୍ଦୁଥିଲୁ କହ? ତୋକେ ତ ସବୁ ପିଲା ଟୁକେଲ୍ ମାନେ ଟିଫିନ୍ ନୁ ବି ଭାତ ଭୁତା ମାନେ କାଢଲେ ଆର୍ ଦେଇଥିଲେ। କାନ୍ଦୁଥିଲୁ କାଁ କାଜି? ହେଁ? ମୁଇଁ ସେ ଆଜ୍ଞାକେ ତୋକେ ଦେଖେଇ ଦେମି, ଚିହ୍ନେଇ ଦେଇଥିମି। ଚାଲ୍ ହଷ୍ଟେଲକେ। ନାଇଁ। କେନ୍ତା କରବୁ କହ? କଥା ମାନବୁ, ସ୍କୁଲ ଆଇବୁ? ହେଁ? ଆରୁ ହସ ଖୁସି ନାଇଁ ସ୍କୁଲ ଆଇବୁ, ସବକର୍ ସାଙ୍ଗେ ଖେଲବା ଅଛି। ଆସିକରି ଖାଲି ତୁମ୍ ପଡ଼ିକରି କେତେବେଲେ 4 ବାଜେ ବୋଲେ ନାଇଁ ହୁଏ। କେନ୍ତା କରବୁ? ହେଁ? ସବୁ କଥା ମାନବୁ ତ? ଠିକ୍ ଅଛି, ଦେଖୁଛେଁ ରହ।